ଜୁହାର, ମୁଇଁ ରମେଶ ସ୍ୱାଗତ କରୁଛେଁ ଆଜିର ଏକ ନୂଆ ଫ୍ରେଶ୍ ବ୍ଲଗ୍‌କେ। ତ ଭିଡିଓଟା ଷ୍ଟାର୍ଟ ହେଇଛେ ଆମର୍ ଖେତୁ। ତ ସକାଲୁ ସକାଲୁ ଦୁହି ମା ପୁଅ ପଲେଇ ଯାଇଛୁ। ତ ଚାଲ, ମୋର୍ ମା କାଣା କରୁଛେ ଦେଖଉଛେ। ଆଉ ଇଟା ହଉଛେ ଆମର୍ ଛତୁଆ ଗୁଣ୍ଡ, ମାନେ କିନି ଏଥିର୍ ପାକେଟ୍ ପୁରା ସବୁ ଫାଟି ଫୁଟା କେଚ୍ କେଚା ହେଇଯାଇଛେ। ତ ଏଟା ବହୁତ ଦିନ ଥିଲା। ତ ଚାଲ, ଆଜକା ଛତି ଯେନ୍ ଫୁଟବା କିନି ପୁଆଲ ନ ଦେଇ ନେମା ବୋଲଛୁ, ଦେଲେ ଛତି ଫୁଟସି ବୋଇଲେ। ତ ଟିକେ ସେନ୍ତା ହେଇଯାଇଛେ ବଲ, ତ ରହି ରହି କରି ପୁରା ସେନ୍ତା ହେଇଗଲା ନା। ବୋଇଲେ ହେତୁ ହେଲେ କାମ୍ ହେଲେ ଦେଇନୁ ବୋଇଲୁ, ଖାଇବାର୍ ଲାଗି ନା ବନେ ବୋଲ, ତ ସେଥିର୍ ଲାଗି ବୋଲେ ଦେଇନୁ, ନାଇଁ ତ ନା ଦେତୁ। ଆଉ ଇଟା ଅଛେ ଆମର୍ ପୁଆଲ ଗୁଣ୍ଡଟା। ଦେଖ, ଛତି ତ ଗୁଠେ ନା ଫୁଟବାରେ, ବେଲେ ହେଟା ଦେଲେ ଫୁଟବା କେ ବୋଲିକରି ଦେଇ ହେଲେ ଦେଖମା କେ ବୋଲଛୁ। ଆଉ ମୋର୍ ମା ସିଆଡ଼େ କାଣା ଜଗଉଛେ, ଚାଲ ଦେଖାମି ତମକୁ। ତ ମୁଇଁ ଇଟା ଦେଇନେସି ପହେଲା, ସବୁଆଡ଼େ ଟିକେ ଝିଣ୍ଟି ଝୁଣ୍ଟା ନେସି, କେନ୍ତା କେନ୍ତା ଦେସନ୍ ମୁଇଁ ବି ନାଇଁ ଜାନି, ହେଲେ କିନି ଦେଇଦବା ନେସି ଟିକେ ଟିକେ ସବୁଆଡ଼େ। ଇଟା ମୁଇଁ କିନି ଆରମ୍ଭ କରିନେଇଥିଲି ନା ଆମର୍ ପୁଆଲରେ କିନି ଯେନ୍ ଛତୁଆ ଗୁଣ୍ଡ ନେଉଥିଲି ଦେବାରଟା, ଆଉ କେନ୍ ହିସାବରେ ଦେସନ୍ ତ ସେଟା ମୁଇଁ ତ ନାଇଁ ଜାନେ। ତଥାପି କିଛି ୟୁଟ୍ୟୁବ୍ ଚ୍ୟାନେଲ୍‌ରେ କାହାର କାନ ପଚରେଇ କରି ମୁଇଁ ଜାନିଥିଲି ବେଲେ ଚାଲ ଏନ୍ତା ହେଲେ ଦେଇନେମା ବୋଇଲି, ଓଟା ଦେଇ ନଉଛେଁ ବଲ ତ। ଆଉ ଏଇ ଛତୁଆ ଗୁଣ୍ଡଟା କିନି ପୁରା କିନି ଡ୍ୟାମେଜ୍ ହେଇଥିଲା ନ, ମାନେ କିନି ଛତନାଲା ତାର ହେଇଥିଲା ନ ରହି ରହି କରି ବେଲେ କିନି, ସେଥିର୍ ଲାଗି ଚାଲ ଦେଇନେମା ହେଲେ ଯେନ୍ ଆଡ଼େ ଗୁଟେ ହେଲେ କାମେ ହେଲେ ବାଜିଥାଉ ବୋଇଲି। ଆଉ ଜାନିଥିବେ ଆଜକା ଆମର୍ ଓଡ଼ିଶା ବନ୍ଦ ଅଛେ, ଆଉ କାଏଁଥିର୍ ଲାଗି ବନ୍ଦ ଅଛେ ସେଟା ବି ତ ଜାନିଥିବେ, ଆଉ କାଣା ମୁଇଁ ଆଗକେ ଆଉ କହେମି। ଆଶା କର୍ମା ଏ ସଭେ ସପୋର୍ଟ କରୁନ୍, ଆଉ ସେ ଭଉଣୀକେ ନିଏ ମିଲୁ। ଆଉ ଏତ୍କି ବିଲ୍ କହେମି ଯେ କିନି ଯେନ୍ ଜିନିଷଟା ଆଗରୁ ହେଇପାରିଥିତା ସେ ଜିନିଷଟା ଇ ପଛେ କରସନ୍ ନେତା ରାଜନେତା ମାନେ ନିଜର୍ ଫାଇଦା ଲାଗି ବୋଲିକିରି। ନେତା ଇ ଜିନିଷଟା ଯେତେବେଲେ କିନି ସେମାନେ ନ୍ୟୁଜ୍‌ରେ ବାଇଟ୍ ଦଉଥିଲେ, ସବୁ କହୁଥିଲେ, ସେ ଜିନିଷଟା ଆଗରୁ ଯଦି ହେଇପାରିତା ତ ଏତ୍କି ଦୂରକେ କଥାଟା ନାଇଁ ଯାଇଥିତା। ଇଆଡ଼େ କିନି ସାଙ୍ଗମାନେ, ମୁଇଁ ଯେନ୍ତା ସେ ଆଇଲି କିନି ପଲେଇଥିଲି ଆମର୍ ପୁଟ ବାର୍‌କେ। ପୁଟ ବାର୍‌କେ ଆସିକି ଦେଖିଲି ବେଲେ ଏଇଟା ଦେଖ, ଆଗରୁ ଦିଆ ହେଇଥିଲା ମୂଲା ଶାଗ ମାନେ ସବୁ ଆଁକରି ଗଲାନ ଧାଡ଼ିକେ ଧାଡ଼ି। ତାପରେ ଫେର୍ ତରେ ତରେ ଏଟା ମୋର୍ ମା ଇହାଚିନି ଦଉଛେ ଏଟା ସବୁଆଡ଼େ। ଆଉ ଏନ୍ତା ଗଛ୍ ଖୁଟ୍ ଥିଲା କିନି ଟିକେ ପାଏନ୍ ଟିକେ ନା ପିଟି ପାରେ କିନି, ସେଥିର୍ ଲାଗି ବୋଲିକିରି ପୁଟଲ୍ ବାରି ଦେଇନୁ ବୋଇଲୁ। ଆଉ ବାକି ନ ଜଗାବ ବୋଇଲେ ନାଇଁ ହେବାର୍, ସବୁ ପୁରା ପାଏନ୍ ପୁନା ଆସ୍ଲେ ଛେତ୍କୁ ବେତ୍କୁ ହେଇଯାଉଛେ। ତ ଇଆଡ଼େ ଏଟା ସବୁ ଦଉଛେ ମୋର୍ ମା, ଦେଖ ଇଞ୍ଚରେ ଇଞ୍ଚରେ ସବୁ ଏଟା। ପୁଟଲ୍ ମାନେ ଗୁଟେ ଗୁଟେ ଫଲିଛେ କି ଛାଡ଼ି ନେଇଥିଲା, ଦେଖ ଏଟା ବଡ଼ ବଡ଼ ହେଇଯାଇଛେ। କୁନ୍ଦୁରୁ ଫୁଲ୍ ଯେତ୍କି ଫୁଟିଛେ ଫଲିଛେ କି ନା, ଏଗୁଡ଼ା ତୁଲମା ଆଜକା ଯଦି ବାହାରବା ବେଲେ ଗୁଟେ ଯୋଡ଼େ, ଗୁଟେ ଯୋଡ଼େ ବେଲେ ଅଧା କେଜି ପାଏ, ହାଁ? ଏଟା ତ ପାଏନ୍ ଅଛେ ନା, ଦେଖ ଏଟା। ତ ଇଆଡ଼େ ଦେଖ କୁନ୍ଦୁରୁ କେତେ ଫୁଲ୍ ଫୁଟୁଛେ ହେଲା କିନି ନା ଫଲବାର୍ ଗୁଠେ। ବର୍ଷାର୍ ଲାଗି ଗୁଠେ ନା ଫଲତେ। ତଥାପି ଦେଖମା ନୁରି ନୁରା ଗୁଟେ ତୁଲମା ଗୁଡ଼ା ତ ବାହାରବା ବେଲେ। କୁନ୍ଦୁରୁ କେଜି ଇହାନ୍ 60 ଟଙ୍କା ଅଛି ବେଲେ ପା 15 ଟଙ୍କା ବିକୁଛନ୍ ବଜାରେ। ପୁଟଲ୍ ବାରୁ କିନି ଏଟା ଶାଗ୍ ସୁଗା ସବୁଆଡ଼େ ବୁନି ନେଲୁ ଅନା ଅନା ତୁନ୍। ତାପରେ ଏଟା ପଲେଇ ଯାଇଥିଲୁ ଆମର୍ ସାଇଡ୍ ଆଡ଼କେ। ତ ମୁଇଁ ଆସିକରି ପହେଲାରୁ କିନି ଗାର୍ ଗାର୍ କରି ନେଇଥିଲି ନ। ତ ମୋର୍ ମା ଏଟା ଶାଗ୍ ବିହନ୍ ଧରିକି ସବୁଆଡ଼େ ବୁନି ନଉଛେ। ଇଟା ହଉଛେ ଆମର୍ ମୂଲା ଶାଗ୍। ଆଉ ମୂଲା ଶାଗ୍ ଆଜକାଲି ଟିକେ ଭଲ୍ ଲାଗ୍ସି ବିଲ୍, ହେସି ବିଲ୍, ହେଲେ କାଁ କରବ, ବର୍ଷା ହେଇଗଲେ କିନି ତାପରେ ଛେତ୍କୁ ବେତ୍କୁ ହେଇଯାଏସି। ସେଥିର୍ ଲାଗି ଶାଗ୍ ସୁଗା ଟିକେ ଆଜକାଲି କିନି ବେଶୀ ନାଇଁ ମିଲେ ଦେଖବ। ଭାଜି ଶାଗ୍ ହଉ କି ମୂଲା ଶାଗ୍ ହଉ ନାଇଁ ମିଲେ। ଟିକେ ବର୍ଷା ବର୍ଷି ହେଇଥିଲେ ଛାଡ଼୍ସି କିନି, ଯେନ୍ତା କିନି ଦଶହରା କାର୍ତ୍ତିକ୍ ମାସ ବସି ଇ ଟାଇମ୍‌ରେ କିନି ବେଶୀ ଶାଗ୍ ଡାଲ୍ ଟିକେ ଭଲ୍ସେ ହେସି ବଲେ ତ ଥଣ୍ଡା ଥଣ୍ଡା ପାଗ୍ ଥିସି। ଆଉ ଏନ୍ତା ଜାଗାରେ ଆଉ ଯେନ୍ ମାନେ ଚାଷୀ ମାନେ ଏନ୍ତା ଜାନିଥିବେ କେନ୍ ଟାଇମ୍‌ରେ ଶାଗ୍ ଡାଲ୍ ବୁନଲେ ବେଶୀ ହେସି ଯେ। ଇହାନି ରେଟ୍‌ଟା ସିନା ଅଛେ, ହେଲେ କିନି ଶାଗ୍ ଡାଲ୍‌ଟା ଟିକେ ନା ମିଲେ, ହେଥିର୍ ଲାଗି ତ ରେଟ୍ ହେଇଯାଏସି। ତାପରେ ମୋର୍ ମା ସାଙ୍ଗେ ସବୁ ଆଡ଼କେ ବୁନା ବୁନି କରି ନେଉଛନ୍। ତାପରେ ମୋର୍ ମା ଘରେ ଯିବେ ପରେ ଜଙ୍ଗଲ ଆଡ଼କେ ଟିକେ, ମୁଇଁ ପଲାମି ଆମର୍ ଖେତ୍ ଆଡ଼କେ। ଆମର୍ ଖେତ୍ ଆଡ଼େ କିନି ସବୁଆଡ଼େ ବୁଲୁନ୍ ବୁଲୁନ୍ ଦେଖ ମିଲିଗଲା ଏଟା ବେଲ୍ ଛତି, ଯୁଡ଼େ ତୁଲଲି ନ ବଲେ ତ। ଚାଲ ଭିଡିଓ ଟିକେ ବନେଇ ନେସି ହେଲା ବୋଲି, ନା ବନେ ବୋଲି ଭାବୁଥିଲି ଯେ, ଫେର୍ ବୋଇଲି ଚାଲ ଟିକେ ବନେଇ ନେସି ଆଉ ଦେଖେଇ ନେସି କେନ୍ତା ଫୁଟସି ବେଲ୍ ଛତି ଯେ। ଯେନ୍ ମାନେ ନୁହେଁ ଦେଖ ବଲ ତ, ନା ତ ସବୁଆଡ଼େ ପ୍ରାୟ ଫୁଟସି ବଲ ତ। ବେଲେ କିନି ଗାଁ ଗହଲିରେ ବେଶୀ ତ ଫୁଟବା, ଯେନ୍ ଆଡ଼େ ଚାଷ୍ ବାସ୍ ହେସି, ପଡ଼ିଆ ଢୁଡ଼ିଆ ଥିସି, ଥୁଡ଼େ ଅନ ଟାଉନ୍ ଭିତରେ ଫୁଟବା। ତ ମୁଇଁ ତୁଲି ତୁଲା ନେସି, ତାପରେ ଆଗକେ ପଲାମା ଘରକେ, ଟାଇମ୍ ତ ହେଇଗଲାନ 11 ପାଖକେ। ସାଙ୍ଗମାନେ, ଇଆଡ଼େ ଆମରଟା ବନୁଛେ ଦେଖ, ମାନେ କିନି ମୁଇଁ ଖେତୁ ଆସଲି ବଲ ତ, ଖେତୁ ଆସଲା ପରେ ଆମରଟା ବନୁଛେ। ଲିପି ମୋର୍ ମୁହଁକେ ଦେଖିକରି ହସି ନେସନ୍ ଟିକେ। ତ ଇଆଡ଼େ ପୁରା ମୁନଗା ଦେଖ, ପୁରା ମସଲା କଡ଼କଡ଼ା କରି ଭଜା ଅଛେ। ସିଆଡ଼େ ଦେଖ ପାରା କେନ୍ତା ଚରୁଛନ୍। ଆମର ସକାଳ ପହଲା କି ପଳେଇ ଥିସନ୍ ନା ବଲ ତ, ଚାରିନ୍ ଦେଖ ବେଲାନ୍ କି ବେଲେ ଆସିଛନ୍। ଟାଇମ୍ ତ ହେଇଗଲାନ, ଏଟା ହେଇଯିବା ନ, କେତେ ବଜିଥିବା? 11, 11:30 ପାଖେ ହେଇଯିବା ନା। ଆଉ ଇଆଡ଼େ ଦେଖ, ଏଟା ସିମଲା ମିର୍ଚା କଟା ହେଇଛେ, ମିଲ୍ ମେକର୍ କଟା ହେଇଛେ। ମାନେ ତାଙ୍କର କଥା ଶୁନିକିନି ମତେ ହସା ଲାଗୁଥିସି ଭିଡିଓ ବନାଲା ବେଲେ, କାଁ କରବ କହ? ମୁନଗା ସୁଝଲା ନ କି ନା ସିଝି ଗୋ? ହେଲେ କିନି କଲର୍ ଗୁଣ ବେଶୀ ଦେଇ ନେଲା ମତେ ଲାଗୁଛେ। କାଁ ହେଲା? ପେଟ୍‌କେ ତ ଯିବା। ହେଟା ପୁରା କିନି ସେନ୍ତା କର, ପୋଡ଼ ପୋଡ଼ା କର। ନା, ପାନିଆ ନା ରଖ, ଶୁଖା ଖଡ଼ ଖଡ଼ କରିନେବା। ଆଉ 11-12 ବଜେ ବିଲ୍ ପାଉଡର ମାଖିଛନ୍ ଯେ ଉକି ଯାଇଛେ। ଆଉ ସକାଲର ଗାଧଲାଟା କିନି କହ। ତ ଚલો ବ୍ଲଗ୍‌କେ ଏନ୍ଜୟ କର, ଭଲ୍ ଲାଗୁଥିବା ହେଲେ ଲାଇକ୍ କରବେ, ସେୟାର କରବେ। ଯେତେ ପାଉଡର ମାଖଲେ ବି।